ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର ଜୁହାର, ସାନମାନଙ୍କୁ ମୋର ଢେର୍ ସାରା ସ୍ନେହର ଭଲ ପାଇବା ଆଉ ଆଶୀର୍ବାଦ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ମୁଇଁ କଲ୍ୟାଣୀ, ମୋର ତୃପ୍ତି ପ୍ରଧାନ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଏଇଟା ଦେଖୁନ୍, ସକାଳ ନାସ୍ତାରେ ପିଠା ପୋଡ଼ା, ପୋଡ଼ ପିଠା। ଆଉ ଏଇଟା ନୂଆ ଡିଶ୍‌ଟେ ବନାମା, ତେଲୁଗୁ ଡିଶ୍‌ଟେ। ତ ମୁନଗା ଆଉ ଅଣ୍ଡାର ଡିଶ୍‌ଟେ ବନାମା। ତ ଗୁଟେ ତେଲୁଗୁ ଲେଡ଼ିଜ୍‌ଟେ ବନଉଥିଲେ, ତ ମୁଇଁ ତାଙ୍କରଟା ଦେଖିକିରି ଏଇଟା ବନଉଛେଁ, ଫାର୍ଷ୍ଟ ଟାଇମ୍ ବନଉଛେଁ। ତ ଖାଇକିରି କହେମି ଆପଣମାନକେ କେନ୍ତା ଲାଗ୍ବା ଯେ। ଫାର୍ଷ୍ଟ ମୁଇଁ ମୁନଗାକେ ସିଝେଇ ଦେଇଛେଁ ଆଉ ଅଣ୍ଡାକେ ବି ସିଝେଇକିରି ଭାଜି ନେଇଛେଁ। ଆଉ ମୁଇଁ ଟିକେ କର ଚେଞ୍ଜ କରିଛେଁ, ସେ ଲେଡ଼ିଜ୍ ଟିକେ ଅଲଗା କରିଥିଲେ, ମୁଇଁ ଟିକେ ଅଲଗା କରିଛେଁ। ଆଉ ହେଟା କିନି ମସଲା କଷିଦେଲି, ତାପରେ ପତାଲି ଦେଇଦେଲି। ଆଉ ଅଣ୍ଡାକେ ଟିକେ ଭାଜି ନେଇଛେଁ। ଆଉ ସେ ଲେଡ଼ିଜ୍ କିନି ଅଣ୍ଡା କିନି ଭାଜି, ତାମାନେ ସିଝେଇ ଦେଇକିରି ଏନ୍ତା ଗୁଟା ଗୁଟା ଦେଇଥିଲି। ଆଉ ଆଲୁ ଟିକେ ଦେଇଥିଲି। ଆମର୍ ଘରେ ଆଲୁ ଟିକେ ପସନ୍ଦ ନି କରନ୍, ନି ଖାନ୍, ତ ମୁଇଁ ଆଲୁ ନି ଦେଇ ଆଉ ଅଣ୍ଡାକେ ଟିକେ ଭାଜି ନେଇଛେଁ କଞ୍ଚାଟା, କାଲେ କେନ୍ତା ଲାଗ୍ବା କହିକିରି। ତ କେବେ ନି ଏନ୍ତା ରାନ୍ଧିଥାଇ, କେନ୍ତା ଲାଗ୍ବା କାଣା କଞ୍ଚା ଅଣ୍ଡା ଦେଲେ ବୋଲିକି ଟିକେ ଭାଜି ନେଇଛେଁ। ସେ ଲେଡ଼ିଜ୍ ନି ଭାଜି, ଆଉ ଆଲୁ ବି ସେ ଦେଇଥିଲେ, ମୁଇଁ ଆଲୁ ନି ଦେଇ। ତ ଇ ତେଲୁଗୁ ଡିଶ୍‌ଟା କେନ୍ତା ଲାଗଲା ଆପଣମାନକେ କମେଣ୍ଟରେ କହେବେ। ଆଉ ମୁଇଁ ଖାଇକରି ବି ଆପଣମାନକେ କହୁଛେଁ କେନ୍ତା ଲାଗଲା ଯେ। ଏଇଟା ବେଲାର୍ ଲାଗି ରନ୍ଧା ହଉଛେ। ତ ଠିକ୍ ଅଛେ, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ସକାଲ ଯାକେ ତାମାନେ ଆଜି ଆଉ କାଣା କାଣା କଲି, ଭିଡ଼ିଓ ଦେଖୁନ୍। ଏଇଟା ନୁନ୍ ନୁନା କିନି ସବୁ ଦେଇଦେଇଛେଁ, ହଲ୍ଦି ହୁଲ୍ଦା ସବୁ ମାନେ ଦେଇଦେଇଛେଁ ଏଇଟା। ଆଉ ଭିଡ଼ିଓଟା ବେଶୀ ଲଙ୍ଗ୍ ହେଇଯିବା କହିକି କିନି ପୁରା ରେସିପିଟା ସେୟାର୍ ନି କରି, ଆଉ ଆଗକେ ବି କିଛି ଏନ୍ତା ସେୟାର୍ ନି କରିନ। ତାପରେ ଏଇଟା ଖାନା ପିନା କଲୁଁ, ବେଲାକେ ଟିକେ ରେଷ୍ଟ ନେଲୁଁ। ଏଇଟା ଆର ବେଲି ମାନେ ଉପର ବେଲା ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। ଏଇଟା ମୁଇଁ ଚାଉଲ୍ ଲଗଉଛେଁ। ଆଉ ମୀନା ବଜାରରୁ କିନି କେତେଟା ସାମାନ ଆନିଥିଲି, ତ ଆପଣମାନକେ ଦେଖେଇଥିଲି, ଡବା ଗୁଡ଼ା ଦିଟା ବାହାରେ ରହିଯାଇଥିଲା, ତ ନାଇଁ ଦେଖେଇ। ତ ଏଇଟା କିନି ମାଲ୍ ମସଲା ତାମାନେ ବାହାରେ ରହିଛେ, ତ ମୁଇଁ ଏଇଟା ଟିକେ ଭରି ଭୁରା ଦେସି। ଆଉ ମୁଇଁ କିନି ଏଡ଼ି କଦରିଆନ୍ ମାଝି ହେଇଗଲିନ ଯେ ନାଇଁ କହୁନ। ମାନେ ଯେନ୍ କାମ୍ ଲାଗି କର୍ମି କର୍ମି କହୁଛେଁ, ଆଜ୍ କର୍ମି, କାଲ୍‌କେ କର୍ମି କରିକି ସେ ସାମାନଟା ପଡ଼ି ରହୁଛେ। ଡବାଟା ଆନଲିନ କେବୁ ମସଲା ମାନେ ଭରବାର୍ ନି। ଆଜ୍ ଭରମି, କାଲ୍ ଭରମି କହିକରି। ତେନ୍ତୁଲି ଟିକେ ଆନିଛନ୍ ଆଜ୍ଞା, ମଞ୍ଜି ଉଛଲାମି କହେଲି, ଆଉ ସେଟା ବି କିନି ନି ଉତରି ପାରବା ଆଜ୍ କାଲ୍ କରି କରି କରି। କଦରି ଯାଉଛେଁ ପୁରା। ଫ୍ରଣ୍ଟ କ୍ୟାମେରାରେ ଭଲସେ ନି ଦିଶଲା ତ ବ୍ୟାକ୍ କ୍ୟାମେରାରେ। ବେଲାର କିନି ମୁନଗା ଆଲୁ ରେସିପିଟା କିନି ଟେଷ୍ଟି ବନିଥିଲା, ଭଲ୍ ଲାଗଲା, ଖାଇଲୁ। ଫାର୍ଷ୍ଟ ଟାଇମ୍ ଖାଇଲି, ବାକି ବଢ଼ିଆ ଟେଷ୍ଟ ଥିଲା। ତେଲୁଗୁ ଡିଶ୍‌ଟା ମାନେ କେନ୍ତା ଲାଗ୍ବା କେନ୍ତା ନାଇଁ କହୁଥିଲି, ଭଲ୍ ଲାଗଲା ବାକି। ଆଉ ଏଇଟା ଗୁଟେ ଆଗଟା ଥିଲା, ନୁନ୍ ଭର୍ସି, ଆଉ ଏଇଟା ମାନେ ମନ ଏଇଟା ଫାଟି ଯାଇଥିଲା, ଭାଙ୍ଗି ଯାଇଥିଲା, ତାମାନେ ଭାତ, ସରି, ପିଠା ଛାନବାର୍ ଲାଗି। ତ ଏଇଟା ଆନିଛେ, ମସଲା ଗୁଣ୍ଡ ମାନେ ଟିକେ ଭରି ଦେସି, ଆଉ ଏଇଟା ବିଟ୍ ଲୁଣ ଟିକେ ଭରି ଦେସି, ଆଉ ଏଇଟା ବି ତିନିଟା ଆନିଛେ, ବେଶୀ ନାଇଁ ଆନି, ତିନିଟା ଆନିଛେ। ତ ଇ ସାମାନଟା ବାହାରେ ରହିଯାଇଥିଲା, ତ ହେଥିର୍ଲାଗି ଦେଖେଇ ନି ପାରୁଥି। ଆଉ ଏଇଟା ତେନ୍ତୁଲି ରଖିଛେଁ, ତ ତେନ୍ତୁଲିର ମଞ୍ଜି ଅଲଗାବାର୍ କି ମତେ ଅଛେ, ତ ଇହାଦେ ଟିକେ ଅଲଗାମି। ଏଡ଼େ କଦରିଆନ୍ ମାଝି ଯେ ମୁଇଁ କାମ୍ ଧାମ୍ ବି ଆଉ ନି କରବାର୍ ନ, କଦରି ଦଉଛେଁ ପୁରା। ଆଉ ଇଆଡ଼େ ମାମା ବି ଟିକେ ପଡ଼ିଛନ୍, ତ ଇଆଡ଼େ ବି ଟିକେ ଟାଇମ୍ ଦେବାର୍କେ ପଡୁଛେ। ମଞ୍ଜି ଅଲଗାବାର୍ ପଡ଼ବା, ଏଇଟା ଅଲଗାମି। ମଞ୍ଜି ରଙ୍ଗ ଏଥିଲାଗି ନି ପୋକ୍ ଲାଗି ଯାଏସନ୍ ସେଥିର୍, ତ ମଞ୍ଜିକେ ଅଲଗେଇ ଦେମି। ଆଉ ଗୋଟେ ଜିନିଷ୍ ଦେଖଉଛେଁ ଆପଣମାନକେ, ଦେଖୁନ୍। ଆଜ୍ଞା ଆନିଛନ୍ ଲିମ୍ ଫୁଲ୍, ତ ଇଟା ମୁଇଁ ଅଧା ରାନ୍ଧିଥିଲି ଆଉ ଅଧା ଟିକେ ଇଟା ରଖିଛେଁ ଚକୁଳି କରବାର୍ ଲାଗି, ମାନେ ଅରୁଆ ଚଉଲ୍ ଦେଇକି ଟିକେ ଚକେଲ୍ କଲେ ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ମୁନଗା ମୁଇଁ ସକାଲୁ ରାନ୍ଧିଥିଲି, ଆଉ ଇଟା ରାତିରେ କୁନ୍ଦୁରୁ ଭାଜବାର୍ ଲାଗି ରଖିଛେଁ, ଡାଲି ଆଉ କୁନ୍ଦୁରୁ ଭାଜ୍ମି, ଆଉ ପାପଡ଼ ଫପଡ଼ା କାଣା ଟିକେ ଛାಣ್ମା। ତ ଠିକ୍ ଅଛେ, ମୁଇଁ ମସଲା ମାନେ ଟିକେ ଭରି ଭୁରା ଦେସି, ଆଉ ଆଗ୍କେ କଥା ଲାଗୁଛେଁ ଆପଣମାନଙ୍କର୍। ଚାଉଲ୍ ବି ଲଗେଇ ଦେଇଛେଁ ଛୋଟେ ଗଞ୍ଜେ ରାତିର୍ ବୋଲି, ବେଶୀ ଚାଉଲ୍ ନାଇଁ। ତ ଏଟା ଭାତ୍ ଫୁଟୁଛେ ମୋର୍। ଦେଖୁନ୍, ବିଟ୍ ଲୁଣ ଡବାରେ ଭରବାର୍ ଅଛେ ମତେ, ତ ଭରି ଭୁରା ଟିକେ ଦେସି, କଦରି ଦଉଛେଁ। ଆଉ ଏଟା ମସଲା ପ୍ୟାକେଟ୍ ମାନେ ବି ଏଟା ମୁଇଁ ଟିକେ ଭରି ଦେସି। ମସଲା କିନି ଉଗଲି ଗଲା ବରକେ ସେଟା। ଆଉ ଏଇଟା ସରିଲେ ଦେଖିବ। ଏଟା ଜିରା ଗୁଣ୍ଡ ଏ, ଧନିଆ ଗୁଣ୍ଡ, ଜିରା ଗୁଣ୍ଡ, ମସଲା ଗୁଣ୍ଡ ସବୁ ମିଶେଇ ମୁଁ କରି ନେଉଛେଁ ଏଟା। ତ ଦେଖୁନ୍, ସବୁ ମସଲା ମସଲି ଭରି ଦେଲିନ। ତ ମିର୍ଚା ପାଉଡର, କଲର୍ ପାଉଡର ଭରବାର୍ ଲାଗି ଡବା ନି ହେଲା। ମୋର୍ ପାଖେ ଏଇଟା 5ଟା ନ ଡବା ଅଛି। ଏଇଟା ଦେଖୁନ୍, କଦରି ଯାଉଛେ କେନ୍ତା। ମୋର୍ ତେଲ୍ ଡବା ବି ସଫା ନି କରବା, ଆଜି ମାଜମି। ଏଇଟା ଥୁଆ। ଆଉ ଏଇଟା ତେନ୍ତୁଳି ଟିକେ, ମାନେ ମଞ୍ଜି ଟିକେ ଉଖୁଡ଼ି ଦେସି। ଆଉ ଏନ୍ତା ଛୁରୀରେ ଟିକେ କିନି ଦେଖେ ଦେଖେ ଦେବି ବେଲେ କିନି ମଞ୍ଜିଟା ଉଖୁଡ଼ି ଯାଏସି। ମାନେ ମଞ୍ଜି ଥିଲେ କିନି ପୋକ୍ ଲାଗି ଯାଏସନ୍। ତ ହେଥିର୍ ଲାଗି ମଞ୍ଜିକେ କାଢ଼ି ଦଉଛେଁ ଟିକେ। ଦେଖୁନ୍, ମଞ୍ଜି କେତେ ସହଜରେ, ବହୁତ ସୁନ୍ଦର ଟ୍ରିକ୍‌ଟେ। ଆପଣମାନେ ବି ଏନ୍ତା କରିବେ। ସିଲ୍‌ରେ କିନି ଏନ୍ତା ଠେସି ଠେସି କିରି ତାମାନେ ଅଲଗାଲେ ବି ମଞ୍ଜି ହେସି। ତ ଏଇଟା ଗୁଟେ ବଢ଼ିଆ ଆଇଡ଼ିଆଟେ ମୁଇଁ ବାହାର କରିଛେଁ। ଛୁରୀରେ କିମ୍ବା ପନିକିରେ କିନି ଟିକେ ଏନ୍ତା ବଜେଇ ଦେବେ ବେଲେ କିନି ମଞ୍ଜିଟା ପୁରା ଆରାମସେ ହିଟି ଯାଏସି। ଏଇଟା ମୋର୍ ନିଜର୍ ଆଇଡ଼ିଆରୁ କରିଛେଁ। ଆଉ ଏ ଟିପ୍ସଟା କେନ୍ତା ଲାଗଲା ଆପଣମାନକେ କମେଣ୍ଟରେ କହିବେ। ତେନ୍ତୁଲି କିନି ଏନ୍ତାଟା ବହୁତ ମାନେ କେଜି କେଜି ତେନ୍ତୁଲି ଉତରେଇ ଦେବେ, ଭିଡ଼ ଏକା ନି ପଡ଼େ। ଦେଖୁନ୍, ମଞ୍ଜିଟା ପୁରା ଅତି ସହଜରେ ହିଟି ଯାଉଛେ, ଛୁରୀରେ ଟିକେ ବଜେଇ ବଜେଇ ଦେବେ ବେଲେ। ଆପଣମାନେ କେନ୍ତା କରି ତେନ୍ତୁଲି ମଞ୍ଜିଟା ଅଲଗାସନ୍, କମେଣ୍ଟରେ କହିବେ। ଆଉ ମୋର୍ ଟ୍ରିକ୍‌ଟା କେନ୍ତା ଲାଗଲା ଆପଣମାନକେ କମେଣ୍ଟରେ କହିବେ। ଦେଖୁନ୍, ଆରାମସେ କେତେ ସହଜରେ ହିଟି ଯାଉଛି। ଆଉ ତେନ୍ତୁଲିକେ ଟିକେ ଶୁଖେଇଥିଲି, ଶୁଖାବେ ବେଲେ ନା ମଞ୍ଜି ବହୁତ ଜଲ୍ଦି ବଢ଼ିଆ ହେସି। ଆଉ ନୂଆ ତେତେଲ୍ ନା କଞ୍ଚାଟା, ତ ତତେଇ ମାନେ ଟିକେ ଖରାରେ ଶୁଖେଇ ଦେବେ ଆଉ ମଞ୍ଜିଟା ବି ବେଲେ ଆରାମସେ ହିଟି ଯାଏସି। ନାଇଁ ତ କଞ୍ଚା ଥିଲେ କିନି ଟିକେ ହାତ ଯାକି ସବୁଆଡ଼େ ଲାଗ୍ସି, ଭଲ୍ ନି ହୁଏ। ତ ଟିକେ ଶୁଖେଇ ଦେଇକରି ହିଟାବେ ବେଲେ ଭଲ୍ ହେସି। ତ ସବୁ ମଞ୍ଜି ଦେଖୁନ୍, ଆରାମସେ ହିଟି ଯାଉଛେ। ମଞ୍ଜିଟା ହିଟି ଯାଉଛେ ଆରାମସେ। ତ ନୂଆ ତେତେଲ୍ ହେଲେ କିନି ଆଜ୍ଞା ସବୁ ବର୍ଷ 2 କିଲୋ 3 କିଲୋ ତେତେଲ୍ ଆନସନ୍। ଆଜ୍ଞା ଆଉ ନିନି ଟିକେ ତେତେଲ୍‌କେ ବୋଲସନ୍ ଏନ୍ତା ଖରା ମାସେ। ତ ଏଇଟା ନୂଆ ତେନ୍ତୁଲି ବସଲାନ ମାର୍କେଟରେ, ତ ଆଜ୍ଞା ଏଇଟା ଆଣିଛନ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ସବୁ ତେତେଲ୍‌କେ ଏନ୍ତା କରିକିରି ଅଲଗେଇ ଦେସି, ତାପରେ ଆପଣମାନଙ୍କର୍ କଥା ଲାଗୁଛେ। ଭାତ ବି ସିଆଡ଼େ ହେଇଗଲାନ, ତ ଭାତ ଟିକେ ଛାଣି ପକାସି, ଆଉ ପରେ ତେନ୍ତୁଲିକେ ଉଞ୍ଚଲାମି। ଆଉ ପରେ ଆପଣମାନଙ୍କରନୁ କଥା ଲାଗୁଛେଁ। ଭାତ ହେଇଗଲାନ, ଭାତକେ ଉହ୍ଲେଇ ଦେଇକି ତାପରେ ଡାଲି ଟିକେ ବସେଇଦେମି, ଆଉ ଏଇଟା ତେନ୍ତୁଲିକେ ଉଞ୍ଚଲାମି। ଆଉ ଆଗକେ ଯେନ୍ଟା ବି ହେବା ଆପଣମାନକେ ସେୟାର କରମି। କୁନ୍ଦୁରୁ ରଖିଛେଁ ଭାଜବାର୍ ଲାଗି। ଆଉ ସକାଳ ବେଲା ରେସିପି ତ ଆପଣମାନେ ଦେଖିଲେ, ସେ ରେସିପିଟା ଥିଲା ଗୁଟେ, କାଣା କହେସନ୍ ସେଟା, ତେଲୁଗୁ ରେସିପିଟେ, ମାନେ ତେଲୁଗୁ ଲେଡ଼ିଜ୍ଟେ ସେ ରେସିପିଟା ବନେଇଥିଲେ। ତ ମୁଇଁ ସେ ରେସିପିଟା ତାଙ୍କର୍ନୁ ଦେଖିକିରି ବନେଇଥିଲି। ଆଉ ଆପଣମାନେ ବି ଥରେ ବନେଇକିରି ଖାଉନ୍, ଭଲ୍ ଲାଗୁଥିଲା। ତ ମୁଇଁ ଭାବଲି ଟିକେ ଏଇ ରେସିପିଟା ବନେଇକେ ଦେଖ୍ସି କେନ୍ତା ଲାଗୁଛେ ବୋଲିକିରି କହିଲି। ଆଉ ତେଲୁଗୁ ଲେଡ଼ିଜ୍ଟେ ସେ ରେସିପିଟେ ବନେଇଥିଲେ, ତ ମୁଇଁ ଦେଖିକିରି ଏଟା ବନେଇଥିଲି। ଫୁଲ୍ ୱାଚ୍ କରିଥିବାରୁ ଧନ୍ୟବାଦ। ଭିଡ଼ିଓ ତ ଦେଖିଲେ, ତେଲୁଗୁ ଡିଶ୍ ଆଉ ଟ୍ରିକ୍ ଆଣ୍ଡ ଟିପ୍ସ ସବୁ ତ ଦେଖିଲେ। ଭିଡ଼ିଓ କେନ୍ତା ଲାଗଲା କମେଣ୍ଟଟେ ଦେବେ। ରହିଲି, ବାଏ।